Hi guys, welcome back to my Sambalpuri vlog. ତ ଆଜି ଯାଉଛୁଁ ଆମେ ବାଲ୍ କଟେଇ, ତିନ୍ ଲୋକ୍ ଯାଉଛୁଁ, ତ ଦେଖାମି ଚାଲ। ତ ଦେଖି ପାରୁଥିବ, ଏ ଦେ ଗୁଟେ ମୋର୍ ସାଙ୍ଗ, ଆଉ ସେଟା ଗୁଟେ, ଆଉ ମୁଇଁ ବସିଛେଁ ପଛଆଡ଼େ, ଦେଖି ପାରୁଥିବ। ତ thank you ତମକେ ମନକେ 1K subscribe କରବାର୍ ଲାଗି ଆଉ 1 ଲାଖ ଭ୍ୟୁଜ୍ ଯିବାର୍ କାଜେ ମୋର୍ ସର୍ଟ ଭିଡ଼ିଓ ଗୁଟେ ଥି। ତ ଆଉ କାଣା କହେମି, ଭ୍ଲଗ୍‌ରେ କଣ୍ଟିନ୍ୟୁ ଲାଗି ପଡ଼ିଥ, ତମକେ ଦେଖାମି। ତ ଗାଇସ୍, ତମକେ ମନକେ ମ୍ୟୁଜିକ୍ ଥି ଦେଖଉଛେଁ, ଚାଲ ରୋଡର ଭ୍ୟୁ। ହାଦେ ଗୁଟେ ଦେଖି ପାରୁଥିବ, ଆମର୍ ଟିଙ୍ଗାଲୁ ଭାଇ ଟିକେ ହାତ୍ ଟିକେ ଛାଡ଼ିଛନ୍। ଫାଇନାଲି ଗାଁ ଗୁଟେ ପାସ୍‌କେ ପହଞ୍ଚି ଆସ୍ଲୁନ ନା। ତ ଦେଖି ପାରୁଥିବ, ଇ ଗାଁନ ଆମେ ବାଲ୍ ନି କଟେଉଁ, କାଁ ହେଲା ଯେ କେଚ୍ କେଚା ବାଲ୍ କଟାସତ୍, ହେଥିର୍ କାଜେ ନି କଟେଉଁ। बड़ा हरामी हो बेटा। ଆମର୍ ଗାଁ ପାସେ ହିଁ ହେନ୍ତା କାଣ୍ଡେ ତରା ଅଛେ ନା, 6-7 କିଲୋମିଟର। ତ ବେଲିବୁଡ଼ିଆ ସାଇଡ୍‌କେ ଆମେ ଇହାଦେ ବାହାରିଛୁଁ। ତ ଏଟା କ୍ରିକେଟ ଫିଲ୍ଡ ଗୁଟେ ଦେଖି ପାରୁଥିବ, କ୍ରିକେଟ ଖେଲୁଛନ୍ ଦା ମାନେ। ତ ତମକେ ଦେଖାମି ଚାଲ ବାଲ୍ କଟେଇ ହେବାରଟା। ତ ହେଲୋ ଗାଇସ୍, ମୋର୍ ସାଙ୍ଗ ଇଟା ବସେଇ ନି ପାରଲା ଯେ ମତେ ଛାଡ଼ିକିନା ଭାଗିଗଲା, ଦେଖି ପାରୁଥିବ। ହେ ଆଡ଼େ ହେନ୍ତି ନି କରବ ନୁ ଆଡ଼େ ଦୋସ୍ତ ମାନେ ତମେ ମାନେ। ପଛେ ଜୁହାର ବିହାର କନି ଯେ ମୋର୍ ସାଙ୍ଗ ଦେଖି ପାରୁଥିବ ଆନି ହେଇଛେ। କାଣା କହେମି ଆରୁ, ଧୁରକୁଟ ହୁଡ଼ୁନି ନାଗିନି, ହେତିର୍ କାଜେ ଆନି ହେଇଛେ। ଦେଖି ପାରୁଥିବ, ଭାଗି ଯାଇଥିଲା ନା ବନେ ଧୁର୍। ଆଉ ଭ୍ଲଗ୍‌ରେ କଣ୍ଟିନ୍ୟୁ ଲାଗି ପଡ଼ିଥ, ତମକେ ବାଲ୍ କଟେଇ ହେବାର ଭିଡ଼ିଓ ତମକେ ବନା କିନା ଦେଖାମି। ଦେଖି ପାରୁଥିବ କ୍ୟା ହାଲତ ହଉଛେ ଯେ ଆମର୍ ସଙ୍ଗେ ହାଟା ବିଚାରାର ପାଇଡିଲ୍ ହାଟା ହେଇଗଲା, ଦେଖି ପାରୁଥିବ ଛିଡ଼ି ଛୁଡ଼ା ଗଲା। କ୍ୟା କରମୁ ଆଡ଼େ ଏନ୍ତି ହାଲତି। ଆମର୍ ଆଜି ବଢ଼ିଆ କିସ୍ମତ ହେ କି ବିହାଘର ଗୁଟେ ଚାଲୁଛେ ବାର୍ ଲାଗୁଛେ ପାସେ, ଭାତ ଖାଇବାର କାଜେ ଢୁକି ଦେମୁ ନା, ତ ତମକେ ଦେଖଉଛେଁ, ଦେଖି ପାରୁଥିବ। ଏ ଶଲା ରେ, ଇଟା ତ ଧନୁ ଯାତ୍ରାର ହେ ରେ। କ୍ୟା କିସ୍ମତ ୟାର, ତ ତମକେ ଦେଖାମି ଚାଲ, ଧନୁ ଯାତ୍ରାର ହଉଛେ କି ସରଲା ନା ଯେ। ତ ସେଟା ହଉଛେ କାଣା ଗାଡ଼ିଛନ୍ ତେଲ୍ ନି, ହିଟାବାର ତେଲ୍। ତ ଆମେ ପାସ୍‌କେ ଆସିକିନା ଦେଖନୁ ଯେ ଧନୁ ଯାତ୍ରା ସରି ସାରଲା ନା, ଦେଖି ପାରୁଥିବ। ହେଲେ ପାସରଟା ହେଇକିନା ବି ଆମେ ନି ଜାନବାର ଧନୁ ଯାତ୍ରା ହଉଥିଲା ବୋଲି ହୋ। ତ କାଣା କହେମି, ବାଲ୍ କଟେଇ ହେବାରଟା ତମକେ ଦେଖାମି, ଭ୍ଲଗ୍‌ରେ କଣ୍ଟିନ୍ୟୁ ଲାଗି ପଡ଼ିଥ। ଫାଇନାଲି ସେଲୁନ୍ ଦୁକାନକେ ପହଞ୍ଚି ଆସ୍ନୁ ନା, ତ ଦେଖି ପାରୁଥିବ ଦର୍ପଣ ଟିକେ, ମୁଇଁ ଦର୍ପଣ ଦେଖି ଦେଖସି ବଇନି। ତ ମୋର୍ ସାଙ୍ଗ ମାନେ ବି ଡୁଙ୍ଗି ଆସ୍ଲେ ନା, ଦେଖି ପାରୁଥିବ ଟିଙ୍ଗାଲି ମାନେ। ତ ହେ ଆଡ଼କେ ଦା ମାନେ ଏ ଦେ ସେଲୁନ୍ କାଟୁଛନ୍ ଆଉ ଗୁଟେ ଦା ବସିଛନ୍, ନର୍ମାଲ କାଟସନ୍ ଯେ। ତ ଗାଇସ୍, ବନେ ରିଆତ୍ ହେଇଗଲା ନା ଗାଇସ୍, ତ ଲାଇନ୍ ଲାଗବାର କେ ପଡ଼ିଥିଲା। ତ ଇହାଦେ ଯାଉଛୁଁ ଆମେ ଘର୍, 6 ବାଜିଗଲା ନା। ବେଲେ ଶୀତ୍ ମାସ୍ ଚାଲୁଛେ ଯେ ବହୁତ ଅନ୍ଧାର ହେଇଯାଇଛେ, ବାକି ଟାଇମଟା କମ୍ ଅଛେ। ତ ତମକେ ଦେଖାମି, ଦେଖି ପାରୁଥିବ ସାଇକେଲ ନୁ ବି ହେତେ ଦୂର୍ ନୁ ଆସିଛୁଁ। ତ ତମକେ ଦେଖାମି, ଅନ୍ଧାର ହେଲେ କାଣା ଦେଖାମି। ତ ଭ୍ଲଗ୍‌ରେ କଣ୍ଟିନ୍ୟୁ ଲାଗି ପଡ଼ିଥ। ତ ଗାଇସ୍, ନେକ୍ସଟ ଭ୍ଲଗ୍ ମିଲବା ନା, ବହୁତ ରାତ୍ ହେଇଗଲା ନା। ତ ଟାଟା।